ଆଜ୍ଞା ନମସ୍କାର। ମୁଇଁ ପୌଲସ୍ତ୍ୟ ସାହା, ଆପଣମାନଙ୍କୁ ଗୁଟେ ନୂଆ କବିତା ସାଙ୍ଗେ ଆପଣମାନଙ୍କର ସାମ୍ନାକେ ଆସିଛେଁ। ଆଶା କରୁଛେଁ ଆପଣମାନଙ୍କୁ କବିତାଟା ଭଲ୍ ଲାଗ୍ବା। କବିତାର ନାଁ ହଉଛେ LED bulb. ବାଃ ବାଃ ରେ LED bulb, ଜଲସୁ କେତନି କେତେ। ବାଃ ବାଃ ରେ LED bulb, ଜଲସୁ କେତନି କେତେ। ଘାଏ ଘାଏ ମୁଇଁ ବସିକରି ଭାବସିଁ, କିଏ ତିଆର୍ କଲା ତୋତେ। ବାଃ ବାଃ ରେ LED bulb, ଜଲସୁ କେତନି କେତେ। ବାଃ ବାଃ ରେ LED bulb, ଉକିଆ ତୁଇ ଦେସୁ। ବାଃ ବାଃ ରେ LED bulb, ଉକିଆ ତୁଇ ଦେସୁ। ଦୁନିଆ ଥି ଯେନ୍ ଅନ୍ଧାର ଥିଲା ତୁଇ ଉକିଆ କରିଦେସୁ, ତୁଇ ଉକିଆ କରିଦେସୁ। ବାଃ ବାଃ ରେ LED bulb, ଜଲସୁ କେତନି କେତେ। ବାଃ ବାଃ ରେ LED bulb, ଜଲସୁ କେତନି କେତେ। ତୁଇ ଜଲି ଗଲେ ଉକିଆ ହେସି, ଉସତ୍ ଲାଗ୍ସି ମତେ, ଉସତ୍ ଲାଗ୍ସି ମତେ। କିଏ ତିଆର୍ କଲା LED bulb? କିଏ ତିଆର୍ କଲା LED bulb ଯେ ସବୁ ଆଡ଼କେ କରୁଛେ ଉକିଆ? ଆରେ କିଏ ତିଆର୍ କଲା LED bulb ଯେ ସବୁ ଆଡ଼କେ କରୁଛେ ଉକିଆ? ସମକିରର୍ ଘରେ ଜଲୁଛେ LED bulb, କିଏ ନାଇଁନ ଆର୍ ଭକୁଆ, କିଏ ନାଇଁନ ଆର୍ ଭକୁଆ। ଇଲେକ୍ଟ୍ରିକ୍ ପରେ ବଞ୍ଚାସି, ଇଲେକ୍ଟ୍ରିକ୍ ପରେ ବଞ୍ଚାସି, କମ୍ ଆଏସି ଇଲେକ୍ଟ୍ରିକ୍ ବିଲ୍। ଇଲେକ୍ଟ୍ରିକ୍ ପରେ ବଞ୍ଚାସି, କମ୍ ଆଏସି ଇଲେକ୍ଟ୍ରିକ୍ ବିଲ୍। ଖୁସ୍ ହେଇଯାଏସନ୍, ଖୁସ୍ ହେଇଯାଏସନ୍ ଲୋକ୍ ବାକ୍, କେଁ ହେଲା ବୋଲେ କମି ଯାଇଥିସି ତାକର୍ ଇଲେକ୍ଟ୍ରିକ୍ ବିଲ୍। ବକ୍ ବକ୍ କରି ତୁଇ ଜଲସୁ, ସବୁ ଆଡ଼କେ ଉକିଆ ଦେସୁ। ବକ୍ ବକ୍ କରି ତୁଇ ଜଲସୁ, ସବୁ ଆଡ଼କେ ଉକିଆ ଦେସୁ। ଅନ୍ଧାରକେ ଦେସୁ ଖେଦି, ଆରେ ଅନ୍ଧାରକେ ଦେସୁ ଖେଦି। ଯେନ୍ ମାନେ ପହେଲା ତିଆର୍ କରିଥିଲେ ସେ 100 ଭୋଲ୍ଟର ବଲ୍ବ, ସେମାନଙ୍କୁ ଯାଏସି ବାଧି, ସେମାନଙ୍କୁ ଯାଏସି ବାଧି। ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀ ପରେ, ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀ ପରେ ବାଣ୍ଟୁଛନ୍ LED bulb, bulb ବାଣ୍ଟୁଛନ୍, କେଁ କରବ ହୋ, ଇଲେକ୍ଟ୍ରି ନାଇନ, ଲୋକ୍ ହଉଛନ୍ କଲବଲ୍। ଆମର୍ ମୁଖ୍ୟମନ୍ତ୍ରୀ ପରେ ରେସନ କାର୍ଡ ଥି ବଲ୍ବ ଚାର୍ ଚାର୍ଟା ଦଉଛନ୍ ବାଣ୍ଟି, ସେଟାକେ ଲୋକ୍ ମାନେ ରେସନ କାର୍ଡ ଥି ଯାଇକରି ଆନି ପକଉଛନ୍ ସାଁଟି। ଘରେ ଲଗେଇଦେଲେ LED bulb, ଘରେ ଲଗେଇଦେଲେ LED bulb, ନାଇନ ଇଲେକ୍ଟ୍ରି ଘରେ, କେଁ କରବ ହୋ, ସେ ଇଲେକ୍ଟ୍ରି ବଲ୍ବଟା ପଡ଼ିଛେ କେନ୍ ତରେ। ଇଲେକ୍ଟ୍ରି ବଲ୍ବ ଦେଲେ କାଏଁ କରବ, ଇଲେକ୍ଟ୍ରି ବଲ୍ବ ଦେଲେ କାଏଁ କରବ, ନାଇଁ ଥିଲେ ଘରେ ଲାଇନ୍, କେଁ କରବ ହୋ, ଘରେ ଲାଇନ୍ ନାଇନ, ହେଥିର୍ ଲାଗି ଜାଲୁଛନ୍ ଲାଲଟିନ୍, ଜାଲୁଛନ୍ ଲାଲଟିନ୍। କେଁ କର୍ମା ଆମର୍ ଭାଗ୍ୟ ଖରାପ୍, କେଁ କର୍ମା ଆମର୍ ଭାଗ୍ୟ ଖରାପ୍, ଲାଇନ୍ ନାଇଁ ମିଲବାର୍ ଆମର୍ ଏରିଆ ନ। କେଁ ହେଲା ହୋ, କେଁ କର୍ମା, ଆମର୍ ମୁଖ୍ୟମନ୍ତ୍ରୀ ହେନ୍ତା ହେ, ଆମର୍ ସରକାର୍ ବି ହେନ୍ତା ହେ। ଯାହା ହେଲେ ବି ସହେମା ନ, ଯାହା ହେଲେ ବି ସହେମା ନ। ଆମର୍ ଭୁଲ୍ ହେ, ଆମର୍ ଭୁଲ୍ ହେ ବୋଲିକରି ଆମେ ଭୋଟ୍ ଦଉଛୁଁ। ଭୋଟ୍ ନାଇଁ ଦେବାର୍ କଥା, ଆମର୍ ଭୁଲ୍ ହେ ବୋଲି ଆମେ ଭୋଟ୍ ଦଉଛୁଁ, ଭୋଟ୍ ନାଇଁ ଦେବାର୍ କଥା। ଭୋଟ୍ ଦଉଛୁଁ ସିନା ଆମେ ସେମାନଙ୍କୁ, ନାଇଁ ଶୁନବାର୍ ଆମର୍ କଥା, ନାଇଁ ଶୁନବାର୍ ଆମର୍ କଥା। ଆମର୍ ଓଡ଼ିଶା ନ ଇଲେକ୍ଟ୍ରି ବାହାରସି, ଆରେ ଆମର୍ ଓଡ଼ିଶା ନ ଇଲେକ୍ଟ୍ରି ବାହାରସି, ଆମେ ଦଉଛୁ 5 ଟଙ୍କା 75 ପଇସା। ଦିଲ୍ଲୀ ନ ତ ଇଲେକ୍ଟ୍ରି ନି ବାହାରେ, କେଁ ହେଲା ଯେ ଆଏ ଶସ୍ତା? ସେନ ଟଙ୍କାଟେ ଥି ଇଲେକ୍ଟ୍ରି ମିଲୁଛେ, ସେନ ଟଙ୍କାଟେ ଥି ଇଲେକ୍ଟ୍ରି ମିଲୁଛେ, ଆମର୍ ନ କାଏଁ ନାଇଁ ମିଲବା? ସେନ ଟଙ୍କାଟେ ଥି ଇଲେକ୍ଟ୍ରି ମିଲୁଛେ, ଆମର୍ ନ କାଏଁ ନାଇଁ ମିଲବା? ଆମର୍ ଆଡ଼େ ତ ହୀରାକୁଦ ଅଛେ, ପୁରା ଫ୍ରି ଥି ମିଲଲେ ବି ଚଲବା। ଆମର୍ ହୀରାକୁଦର ବିଜଲି ବତି ଥି ସାରା ଭାରତ ନ ଇଲେକ୍ଟ୍ରି ଜଲୁଛେ। ଆମର୍ ହୀରାକୁଦର ବିଜଲି ବତି ଥି ସାରା ଭାରତ ନ ଇଲେକ୍ଟ୍ରି ଜଲୁଛେ। ଓଡ଼ିଶା ଥି କେଁ ହେଲା ଯେ 21 କୋଟି ପାୱାର କଟ୍ ହଉଛେ? ଆମର୍ ହୀରାକୁଦର ବିଜଲି ବତି ଥି ଛତିଶଗଡ଼ ଆର୍ କେନ୍ କେନ୍ ରାଜ୍ୟ ବି ଜଲୁଛେ ବିଜଲି, ଆର୍ କେନ୍ କେନ୍ ରାଜ୍ୟ ବି ଜଲୁଛେ ବିଜଲି। କେଁ ହେଲା ଯେ ଆମକୁ ଦିଅ ବୋଇଲେ ସରକାରକେ ହଉଛେ ଖୁଜଲି। କେଁ ହେଲା ଯେ ସତ୍ କଥା କହେଲେ ବାଧି ଯାଉଛେ ସରକାରକେ? ଆରେ କେଁ ହେଲା ଯେ ସତ୍ କଥା କହେଲେ ବାଧି ଯାଉଛେ ସରକାରକେ? ପଚରାବାର୍ କଥା ଆମେ ଯାଇକରି ସେ ଆମର୍ ନିର୍ବୁଦ୍ଧିଆ ସରକାରକେ। କେଁ କର୍ମା ହୋ? ହଁ, LED bulb ଜଲୁ ଘରେ ଘରେ, LED bulb ଜଲୁ ଘରେ ଘରେ, ଦୁନିଆକେ କରୁ ଉକିଆ। LED bulb ଜଲୁ ଘରେ ଘରେ, ଦୁନିଆକେ କରୁ ଉକିଆ। ଜ୍ଞାନର୍ LED bulb ସମକିରର୍ ମୁଡ଼େ ଜଲୁ। ଆରେ ଜ୍ଞାନର୍ LED bulb ସମକିରର୍ ମୁଡ଼େ ଜଲୁ। ଦୁନିଆ ଥି ନାଇଁ ରହନ୍ କିହେ ଭକୁଆ, ନାଇଁ ରହନ୍ କିହେ ଭକୁଆ। ଯଦି ଜଲବା LED bulb ମୁଡ଼େ, ଆରେ ଯଦି ଜଲବା ଜ୍ଞାନର୍ LED bulb ମୁଡ଼େ, ସଭେ ହେଇଯିବେ ଜ୍ଞାନୀ, ଭକୁଆ ବୋଲିକରି କିହେ ଠଗି ନି ପାରନ୍। କେଁ ହେଲା ବୋଇଲେ ସଭେ ହେଇଯିବେ, ଟୁକେଲ୍ ମାନେ ବି ହେବେ ଘରର୍ ସିଆନି, ଆର୍ ଟୁକେଲ୍ ମାନେ ବି ହେବେ ଘରର୍ ସିଆନି। ସଭେ ଯେତେବେଲେ ଶିଖିଦେବେ, ଆରେ ସଭେ ଯେତେବେଲେ ଶିଖିଦେବେ, ଭଲ୍ କରି ଚଲବା ଦୁନିଆ। ସଭେ ଯେତେବେଲେ ଶିଖିଦେବେ, ଭଲ୍ କରି ଚଲବା ଦୁନିଆ। ଜର୍ ଆନଲେ ହସ୍ପିଟାଲକେ ନେଇଯିବେ, ନାଇଁ ଖୋଜୁଛନ୍ ଗୁନିଆ। ଯଦି ଭଲ୍ କାମ୍ କର୍ମା ଆମେ, ଯଦି ଭଲ୍ କାମ୍ କର୍ମା ଆମେ, ଆମର୍ ହିଁ ଉନ୍ନତି ହେବା। ଯଦି ଶିକ୍ଷିତ୍ ହେମା ଆମେ, ଆମର୍ ହିଁ ଉନ୍ନତି ହେବା। ଶିକ୍ଷିତ୍ ହେଲେ ଆମର୍ ଦେଶ୍ ଅନ୍ କରି ଚଲବା, ଅନ୍ କରି ଚଲବା। ଧନ୍ୟବାଦ। ଆପଣମାନଙ୍କୁ ଇଟା ଶୁନିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ପୁଣି ଥରେ ଆପଣମାନଙ୍କୁ ଧନ୍ୟବାଦ ଦେଇକରି ମୁଇଁ ପୌଲସ୍ତ୍ୟ ସାହା ରହୁଛେଁ। ଧନ୍ୟବାଦ।